ସର୍ବପ୍ରଥମେ ହୋଲିଟା କିଏ ଖେଳିଥିଲେ ଜାଣିଛ? ରାଧା କୃଷ୍ଣ କାଁ ହେଲା ଯେ ହୋଲି ଖେଳିଥିଲେ ଜାଣିଛ? କାଁ ହେଲା ଯେ? କାଲକେ ଖେଲବାର ଆଗରୁ ସମସ୍ତେ ମା ଭଉଣୀ କଥା ଜାଣିଥିଲେ ତ ହୋଲି ଖେଲବେ। ହଁ। ତ ଇ କଥାକେ ଆଜି ଇ ସଭା ମଧ୍ୟରେ ବୁଝେଇ କରି କହମା। ହଏ, ହଏ। ବୋଇଲେ ସର୍ବପ୍ରଥମରେ କିଏ ହୋଲି ଖେଲିଥିଲେ କଲି ଯୁଗରେ? କେ ଯେ ହୋଲି ଜୁଏ କରସନ୍, ସେ ହୋଲି ଜୁଏରେ ହୋଲି ଜୁଏ କେ ଯେ ଆସନ୍। ହଁ। ଆରେ ରଙ୍ଗ ଲାଗିଛି ତୋର ନନି ଆର୍ ମୁଇଁ ଖେଲ। ନାନୀଲା, ବୁଝେଇ କରି କହମା। ହେ ଶୁଣ ଶୁଣ ସୁଜ୍ଞାଜନ, ଯାହା ପୁରାଣେ ପ୍ରମାଣ। ଆହେ ଶୁଣ ଶୁଣ ସୁଜ୍ଞାଜନ, ଯାହା ପୁରାଣେ ପ୍ରମାଣ। ଶ୍ରୀ ସତ୍ୟ ଯୁଗରେ ହିରଣ୍ୟ ବୀର ମର୍ତ୍ତ୍ୟପୁରେ ହେଲା ଜନମ। ଆଗୋ ଶ୍ରୀ ସତ୍ୟ ଯୁଗରେ ହିରଣ୍ୟ ବୀର ମର୍ତ୍ତ୍ୟପୁରେ ହେଲା ଜନମ। ଆହେ ଶୁଣ ଶୁଣ ସାଧୁ ଜନ, ଯାହା ପୁରାଣେ ପ୍ରମାଣ। ସତ୍ୟ ଯୁଗରେ ଯେତେବେଲେ ମର୍ତ୍ତ୍ୟ ମଣ୍ଡଳରେ ହିରଣ୍ୟ କଶ୍ୟପ ବୋଲିକରି ଦାନବ ଯେତେବେଲେ ଜନ୍ମ ହେଇଛେ, ଅନ୍ୟାୟ ଅତ୍ୟାଚାର, ସେ ନିଜକେ ନିଜ ଭଗବାନ ବୋଲିକରି ବିଚାର କରେ। ହଁ, ହଁ। ଭଗବାନ, ଋଷି, ମୁନି କାହାକୁ ସେମାନେ ସମ୍ମାନ ନାଇଁ କରିଥିଲେ। ହଇ ଗୋ। ଆଗୋ ବ୍ରହ୍ମାଙ୍କଠୁ ପାଇ ବର କଲା ସେ ଅତ୍ୟାଚାର। ହେ, ହେ। ଏ ମା ବ୍ରହ୍ମାଙ୍କଠୁ ପାଇ ବର କଲା ଦେଖ ଅତ୍ୟାଚାର। ହେ ଦେବତା ମିଶିଣ ଦେଖ ସୁଜ୍ଞଜନ, ଚିନ୍ତା କଲେ ସେଇଠି ଜାଣ। ଆହେ ଶୁଣ ଶୁଣ ସୁଜ୍ଞଜନ, ଯାହା ପୁରାଣେ ପ୍ରମାଣ। ନାନୀ ନା। ହଁ। ଜୁଆନ ପିଲାମାନେ ବି ପ୍ରଶ୍ନ ପଚାରି ଦେଖୁଛନ୍ତି, ଦେଖ। ଆମର ଗାଁ ହେନ୍ତି କେ। ସବରୀ କିଏ? ସବରୀ କିଏ? ଆଉ ସବରୀ ଭଗବାନକେ କାଁ ହେଲା ଯେ ଅଇଁଠା ଖୁଆଇଥିଲା? ଖୁଆଇଥିଲେ। ମୁଇଁ ଜୁଆନ ପିଲାମାନେ ଶାସ୍ତ୍ର ନାଇଁ ଶୁଣ, ସମ୍ବଲପୁରୀ ଶେଷନ ବୋଲିଥିଲି। ଏ ମା, ଭାରି ଖୁସି ଲାଗଲା। ମୁଇଁ ଜାଣେ କି ନାଇଁ ଜାଣେ, ଦାଦା ଶାସ୍ତ୍ର କଥା ତ ପଚରାଲି। ହଁ। କହ ମା। ପ୍ରତ୍ୟେକ ଗାଁ ସମାନ ନାଇଁ ହୋଇ। ଆମର ଗାଁ ବିରିଘାଟ, ଆମର ଗାଁକେ ପାଲା କରି ଯିବୁ ବୋଇଲେ ବୁଢ଼ା ଶୁଣା ଗୋଟେ ନିବୁ, ଯେତେ ଠେମା ପିଲା ସମସ୍ତେ ପାଲା। ହଁ, ମତେ ଖୁସି ଲାଗଲା। ହଁ। ନନୀଲ, ହଁ। ଆଗ ଏଇ କଥାଟା ସରିଯାଉ, ହଁ। ତାପରେ ଦାଦାର କଥା ବି ବୁଝେଇ କରି କହ। ହଁ, ହଁ। ନନୀଲ, ଶୁନବ? ଓହେ! ତ ହିରଣ୍ୟ ବୀର ଯେତେବେଲେ ମର୍ତ୍ତ୍ୟମଣ୍ଡଳେ ଅନ୍ୟାୟ ଅତ୍ୟାଚାର ବ୍ରହ୍ମାଙ୍କ ଠାରୁ ବର ପାଇକରି କରି ବସଲା, ତ ସବୁ ଦେବତା ମାନେ ମିଶିକରି ଗୋଳକ ବିହାରୀ ବିଷ୍ଣୁଙ୍କର ପାସକେ ଗଲେ। ପଲେଇ ଗଲେ, ପଲେଇ ଗଲେ। ହିରଣ୍ୟ କଶ୍ୟପ ତ ମର୍ତ୍ତ୍ୟମଣ୍ଡଳରେ ଅନ୍ୟାୟ ଅତ୍ୟାଚାର କରି ବସୁଛି ପ୍ରଭୁ। କରୁଛେ ପ୍ରଭୁ, ତମେ ଯେନ୍ ବର ଦେଲ ଯେ। ତାର ମୃତ୍ୟୁର ରହସ୍ୟ କାଣା? ହଁ, ସେ କେନ୍ତା କରି ସେ ମରି ପାରବା ବୋଲିକରି ବିଚାର କଲେ। ତ ଗୋଳକ ବିହାରୀ ବିଷ୍ଣୁ କାଣା କଲେ? କାଣା କଲେ? ତ ହିରଣ୍ୟ କଶ୍ୟପ ବୋଲିକରି ସମସ୍ତେ ଜାଣିଛନ୍। ହିରଣ୍ୟ କଶ୍ୟପଙ୍କର ତାଙ୍କ ସ୍ତ୍ରୀ କିଏ ଜାଣିଛ? ତାଙ୍କ ସ୍ତ୍ରୀଙ୍କର ନାମ ହଉଛି କୟାଧୁ। ତ କୟାଧୁ ଗର୍ଭରେ ଦୁଇଟା ପୁଅ ଜନ୍ମ କଲେ ଗୋଳକ ବିହାରୀ ବିଷ୍ଣୁ। ଆଗୋ କୟାଧୁ ଗର୍ଭରେ ଜାଣ ଦୁଇ ପୁତ୍ର ହେଲେ ଜନମ। ଆଗୋ କୟାଧୁ ଗର୍ଭରେ ଜାଣ ଦୁଇ ପୁତ୍ର ହେଲେ ଜନମ। ପ୍ରହ୍ଲାଦ ବୋଲି ଆହ୍ଲାଦ ବୋଲି ଦେଖ ବନି ତାଙ୍କ ନାମ। ପ୍ରହ୍ଲାଦ ବୋଲି, ଆହ୍ଲାଦ ବୋଲି, ଦେଖ ବଳି ତାଙ୍କରି ନାମ। ଆଏ ଶୁଣ ଶୁଣ ସୁଜନ, ଯାହା ପୁରାଣେ ପ୍ରମାଣ। ହିରଣ୍ୟ କଶ୍ୟପଙ୍କର, ତାଙ୍କର ସ୍ତ୍ରୀଙ୍କର ନାମ ହଉଛି କୟାଧୁ। ତ କୟାଧୁ ଗର୍ଭରେ ଦୁଇଟା ଶିଶୁ ଜନ୍ମ ହେଲେ। ଗୋଟେ ଶିଶୁ ହଉଛନ୍ତି ପ୍ରହ୍ଲାଦ, ଆଉ ଗୋଟେ ଶିଶୁ ହଉଛନ୍ତି ଆହ୍ଲାଦ। ତ ପ୍ରହ୍ଲାଦ ଯେତେବେଳେ ତାଙ୍କର ମା ଗର୍ଭରେ ଥିଲେ, ସେଇ ସମୟରେ ଅସୁରମାନଙ୍କର ଗୁରୁ ହଉଛନ୍ତି ଶୁକ୍ରାଚାର୍ଯ୍ୟ। ହଁ, ହଁ। ଶୁକ୍ରାଚାର୍ଯ୍ୟ ହିରଣ୍ୟ କଶ୍ୟପକେ କହିଲେ ଯେ ଯେନ୍ ଛୁଆଟା ତମର ସ୍ତ୍ରୀର ଗର୍ଭରେ ବଢୁଛି, ସେ ଛୁଆର ଲାଗି ଦିନେ ନା ଦିନେ ତୋର ମୃତ୍ୟୁ ହେଇଯିବା। ହଁ, ହଁ। ଇ କଥା ଯେତେବେଳେ ହିରଣ୍ୟ କଶ୍ୟପ ଜାଣି ପାଇଲା, ମାଙ୍କର ଗର୍ଭ ଭିତରେ ଥିଲା ସମୟରେ ପ୍ରହ୍ଲାଦକେ ମାରି ଦଉଥିଲା। ହଁ, ହଁ। କେନ୍ତା ଭାବରେ? ଏ ମାର ପେଟ ଭିତରେ ତ ଛୁଆ ଅଛି, ହେ ପେଟ କେନ୍ତି ଚିରି କରି ମାରୁଛି? ନାଇଁ, ନାଇଁ, ନାଇଁ। ମା ମାନେ ଗର୍ଭବତୀ ଥିଲା ସମୟରେ ଅନେକ ଜିନିଷ ଖାଇବା ଲାଗି ମନ କରସନ୍। ତ ସେଇ ସମୟରେ କାଣା ହେଲା, କୟାଧୁକୁ ଗୋଟେ ପିଠା ଦିଆଗଲା। ସେ ପିଠାରେ ବିଷ ଭରି କରି କୟାଧୁଙ୍କୁ ଖୁଆ ଯାଇଥିଲା। ତ ରଖେ ହରି ସେ ମାରେ କିଏ? ଭଗବାନ ଯଦି ଯାହାକେ ରଖବେ, କିଏ କାଣା ମାରି ପାରବେ? ନାଇଁ ଗୋ। ପ୍ରହ୍ଲାଦକେ ତ ଗୋଳକ ବିହାରୀ ବିଷ୍ଣୁ ଜନ୍ମ କରୁଛନ୍। ହଁ, ହଁ। ତ ପ୍ରହ୍ଲାଦ କାଣା ମରି ପାରବେ? ନାଇଁ। ତ ଯେତେବେଳେ ପ୍ରହ୍ଲାଦ ଜନ୍ମ ହେଲେ, ହଁ। ମା ପାଇସି ପାଞ୍ଚଟା ପିଲା। ହଏ, ହଏ। କେନ୍ ପିଲା ଚାକରି କରସି, ହଁ। କେନ୍ ପିଲା ଭିକାରୀ ବି ହେଇଯାସି, ହଁ, ହଁ। କେନ୍ ପିଲା ବୈରା ବି ହେଇଯାସି, ହଏ ଗୋ। ଆର୍ କେନ୍ ପିଲା କଲେକ୍ଟର ଚାକରି ମଧ୍ୟ କରସି। ତ କୟାଧୁ ଗର୍ଭରେ ଯେତେବେଳେ ଦୁଇଟା ପୁଅ ଜନ୍ମ ହେଲେ, ପ୍ରହ୍ଲାଦ ହେଇଗଲେ ଯେ ବିଷ୍ଣୁ ଭକ୍ତ, ହରି ନାମକୁ ସବୁବେଳେ ଗାନ କଲେ, ଆଉ ଆହ୍ଲାଦ ହେଇଥିଲେ ଯେ ରାକ୍ଷସୀ ପ୍ରକୃତି। ହଁ, ହଁ। ତ ସେଇ ସମୟରେ କାଣା ହେଲା? କାଣା ହେଲା ଗୋ? ପ୍ରହ୍ଲାଦର ବିଷ୍ଣୁ ଭକ୍ତକେ ଦେଖିକରି ହିରଣ୍ୟ କଶ୍ୟପ ଆଉ କ୍ରୋଧ ହେଇଗଲା, ହଁ, ଯେ କେନ୍ତା କରି ମାରବି ବୋଲିକରି। ଦିନେ ତାକୁ ଗରମ ତେଲରେ ଝପେଇ ଦେଇଥିଲେ। ଫିର ବି କିଛି ନାଇଁ ହେଇପାରିଲେ ପ୍ରହ୍ଲାଦ। ହଁ, ହଁ। କାଣା? ଆମର ବିଷ୍ଣୁପ୍ରିୟା ମା 50 ଟଙ୍କା ପ୍ରଦାନ କରିଛନ୍। ସେଇ ରାଧାକୃଷ୍ଣଙ୍କର ଲୀଳାରେ ତାଙ୍କର ମନ ଥାଉ ଏକବାର। ହରି ବୋଲ। ତ କେନ୍ତା କରି ମାରି ପାରବି ପ୍ରହ୍ଲାଦକେ ବୋଲିକରି ହିରଣ୍ୟ କଶ୍ୟପ କାଣା କରିଥିଲେ? ଆଗୋ ହିରଣ୍ୟ ଭଗ୍ନୀଟି ଜାଣ, ହୋଲିକା ଯେ ତାର ନାମ। ହିରଣ୍ୟ ଭଗ୍ନୀଙ୍କ ଜାଣ, ହୋଲିକା ଯେ ତାର ନାମ। ତାହାଙ୍କୁ ଡାକିଣ ଶୁଣ ହୋ ନଣନ୍ଦେ, କଲା ସେଇ ଗୁପ୍ତ ତେ ଜାଣ। ଶୁଣ ଶୁଣ ଜନ, ଯାହା ପୁରାଣେ ପ୍ରମାଣ। ତ ହିରଣ୍ୟ କଶ୍ୟପଙ୍କର ତାଙ୍କର ଗୋଟେ ଭଉଣୀ ଥିଲେ। ହଁ। ଆଉ ତାଙ୍କର ନାମ ଥିଲା ଯେ ହୋଲିକା। ହଏ ଗୋ। ତ ହୋଲିକା ବର ପ୍ରାପ୍ତି ହେଇଥିଲା, ହଁ। ଯେ ଭଗବାନ ତାକୁ ଗୋଟେ ବସ୍ତ୍ର ଦେଇଥିଲେ। ହଁ, ହଁ। ତ ସେଇ ବସ୍ତ୍ର ଅଗ୍ନିରେ ନାଇଁ ପୋଡୁଥାଏ। ହଏ ଗୋ। ତ ହୋଲିକାକେ ହିରଣ୍ୟ କଶ୍ୟପ ଆଦେଶ ଦେଲେ। ତାଙ୍କର ଭଉଣୀଙ୍କର ନାମ ହଉଛି ହୋଲିକା। ତ ତ ଇ ବସ୍ତ୍ର ପିନ୍ଧିକରି ପ୍ରହ୍ଲାଦକେ ତୁଇ ଅଗ୍ନିରେ ଜାଲି ଦେ ବଏଲେ। ହଁ। ଆଉ ସେ ବସ୍ତ୍ରକେ ପିନ୍ଧେଇ ଦେଲେ କାହାକେ? ହୋଲିକାକେ। ଆଉ ପ୍ରହ୍ଲାଦକେ ଧରିକରି ଅଗ୍ନିରେ ଜାଲି ଦେ ବଏଲେ। ହଏ ଗୋ। ତ ଭଗବାନ ତ ତାଙ୍କୁ ପ୍ରହ୍ଲାଦଙ୍କର ବିଷ୍ଣୁ ଭକ୍ତ ଦେଖିକରି ଭଗବାନ ତାଙ୍କୁ ରକ୍ଷା କରିଛନ୍। ପ୍ରହ୍ଲାଦକୁ ଯେତେ ଜାଣା କଲେ ହେଲେ ମାରି ପାରବେ କେଁ? ନାଇଁ ଗୋ। ଆଗୋ ସେହି ସମୟରେ ଜାଣ, ହୋଲିକା ହେଲା ମରଣ। ସେହି ସମୟରେ ଜାଣ, ହୋଲିକା ହେଲା ମରଣ। ଅଗ୍ନିରେ ଆହୁତି ଦେଲେ ହୋ ନଣନ୍ଦେ, ଶୁଣ ଶୁଣ ସଭାର ଜନ। ଆଏ ଶୁଣ ଶୁଣ ସୁଜ୍ଞାଜନ, ଯାହା ପୁରାଣେ ପ୍ରମାଣ। ତ ଯେନ୍ ଜାଗାରେ ପ୍ରହ୍ଲାଦ ଅଗ୍ନିରେ ମରବାର କଥା, ହଁ। ଭଗବାନ ଗୋଳକ ବିହାରୀ ବିଷ୍ଣୁ ଦୟା କଲେ। ତ ଯେନ୍ ଜାଗାରେ ପ୍ରହ୍ଲାଦ ଜଲି କରି ମରବାର କଥା, ସେ ଜାଗାରେ ହିରଣ୍ୟ କଶ୍ୟପଙ୍କର ଭଉଣୀ ହୋଲିକା କୂଟ ଚକ୍ରାନ୍ତ କରିଥିଲା ବୋଲିକରି ସେ ଅଗ୍ନିରେ ଜଲିଗଲା। ଜଲିଗଲେ ଗୋ। ହଁ, ହେଥିର୍ ଲାଗି କହେସନ୍ ବାବୁ, କାହାକେ ଢେଲ୍ ନାଇଁ ମାରବ। ହଁ। ତମର୍ ଲାଗି ପଥରଟେ ଭଗବାନ ରଖିଥିସନ୍। ତ ସେଇ ଦିନ ଠାରୁ ହଏ ଗୋ। ଯେତେବେଲେ ହୋଲି ପର୍ବ ଆରମ୍ଭ କରସନ୍, ହଁ, ହଁ। ବୋଇଲେ ସର୍ବପ୍ରଥମେ ଆମେ ହୋଲ ଦୋଲ ବୋଲିକରି ମାନ୍ୟତା ଦେସନ୍। ହଁ, ହଁ। ହୋଲି ଆଁକସୁଁ ନିଆଁରେ, ତ ସେ ହୋଲି କାହାକେ ଆଁକା ଯାଏସି? କାହାକେ ଗୋ? ହିରଣ୍ୟ କଶ୍ୟପର ତାର ଭଉଣୀ ହୋଲିକାକେ ଆଁକା ଯାଏସି। ହଁ, ହଁ। ସେଥିର୍ ପାଇଁ ତାର ମୃତ୍ୟୁ ହେଇ ସାରଲା ପରେ ସମସ୍ତେ ସେ ଜାଗାରେ ଖୁସି ହେଇକରି ନାଚୁଥିସନ୍। ହଁ। ଆଜିକାଲି ଦେଖବ, ଡେଗି ଡେଗି କରି ଲୋକମାନେ ନାଚୁଥିସନ୍। ଯଦି ଜଣେ ଦୁଷ୍ଟଟେ ମରଲେ ତ ଗାଁ ଲୋକ ଖୁସି ହେବେ ଏକା। ହେବେ ଗୋ। ତ ସେନ୍ତା ହୋଲିକାର ମୃତ୍ୟୁ ରହସ୍ୟ ଦେଖିକରି, ହଁ। ଇ କଥାକେ, ଇ ପରମ୍ପରାକେ ବଞ୍ଚେଇ ରଖମା ବୋଲିକରି ଭଗବାନ ଶ୍ରୀକୃଷ୍ଣ ଏବଂ ରାଧା ଦିନେ ବୃନ୍ଦାବନରେ ହୋଲି ଖେଲିଥିଲେ। ଖେଲିଥିଲେ। ଆଗୋ ବୃନ୍ଦାବନେ ଦେଖ ଜାଣ, ରାଧା କୃଷ୍ଣ ହେଲେ ପୁଣ। ବୃନ୍ଦାବନେ ଦେଖ ଜାଣ, ରାଧା କୃଷ୍ଣ ହେଲେ ପୁଣ। ଆଗୋ ରଙ୍ଗ କେଉଁ ଖେଳିଣ ଦେଖ ହୋ ନଣନ୍ଦେ, ଆନନ୍ଦିତ ତାଙ୍କର ମନ। ଆଗୋ ରଙ୍ଗ କେଉଁ ଖେଳିଣ ଦେଖ ହୋ ନଣନ୍ଦେ, ଆନନ୍ଦିତ ତାଙ୍କରି ମନ। ଶୁଣ ଶୁଣ ସୁଜ୍ଞାଜନ, ନୃସିଂହ ପୁରାଣ ଜାଣ। ଆଏ ଶୁଣ ଶୁଣ ସୁଜ୍ଞାଜନ, ନୃସିଂହ ପୁରାଣ।